Hello cuties, welcome back to my channel. ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ ଚ୍ୟାନେଲ ଏଲୋରା କ୍ରିଏସନରେ। ତ ଆଜିର ଭିଡିଓରେ ମୁଇଁ ତୁମମାନଙ୍କର ଲାଗି ବହୁତ ହି ସୁନ୍ଦର ସୁନ୍ଦର ଆଉ ବଜେଟ ଫ୍ରେଣ୍ଡଲି ହ୍ୟାଣ୍ଡବ୍ୟାଗ୍ସର ହଲ୍ ଭିଡିଓ ନେଇକି ଆସିଛେଁ। ଆଉ ପ୍ରାଇସ୍ ଶୁନଲେ ତ ତୁମେ ବି କାବା ହେଇଯିବ। ତ ସବୁ ବେଗ୍ର ପ୍ରାଇସ୍ ଇନୁ 120 ଟୁ 200 ଭିତରେ ହିଁ ଅଛେ। ଯଦି ତମେ ମାନେ କଲେଜ, ଅଫିସ, ସପିଂ ୟା ଫିର ପାର୍ଟି ଲାଗି ଷ୍ଟାଇଲିଶ ବେଗ୍ ଖୋଜୁଛ, ତ ଏଇ ଭିଡିଓଟା ଲାଷ୍ଟ ତକ୍ ଦେଖ, ବହୁତ ହି ହେଲ୍ପଫୁଲ ହେବା। ତ ଚାଲ ଭିଡିଓ ଷ୍ଟାର୍ଟ କର୍ମା। ଆଉ ଯେତ୍କି ବି ମୁଇଁ ଏଥିରେ ବେଗ୍ ମାନେ ଦେଖଉଛେଁ, ସବୁଥିର ଲିଙ୍କ ମୋର ଏଇ ଭିଡିଓର ଡିସ୍କ୍ରିପସନ ବକ୍ସରେ ମିଲିଯିବା, ତ ହେନୁ ଯାଇକି ତୁମେ ମାନେ ଚେକ୍ ଆଉଟ୍ କରିପାରବ। ତ ଦେଖିପାରୁଥିବ ଆମର ଫର୍ଷ୍ଟ ବେଗ୍, ଏଇଟା ହ୍ୱାଇଟ କଲରରେ ଅଛେ, ଦେନ୍ ତାର ହ୍ୟାଣ୍ଡରେ ପର୍ଲ ବି ଲାଗିଛେ, ଆଉ ଏଇଟା ହିଁ ଇ ବେଗ୍‌କେ ୟୁନିକ୍ ବନଉଛେ। ଇ ଗୁଟେ ହିଁ ବେଗ୍ ଦୁଇଟା ଟାଇପର ଅଛେ, ଗୁଟେ ହେଇଗଲା ହ୍ୟାଣ୍ଡ ବେଗ୍, ଗୁଟେ ହେଇଗଲା ସ୍ଲିଙ୍ଗ ବେଗ୍। ଦୁହି ୱେରେ ଆମେ ମାନେ ଏଇଟା ୟୁଜ କରିପାରମା। ଇତାର ଚେନ୍‌ର କ୍ୱାଲିଟି ବି ବେଷ୍ଟ ଅଛେ, ଆଉ ଭିତରେ ଦେଖିପାରୁଥିବ ଗୁଟେ ହିଁ କମ୍ପାର୍ଟମେଣ୍ଟ ଅଛେ। ଦେନ୍ ତାର ଚେନ୍ ପୁରା ସ୍ମୁଥଲି ଚଲୁଛେ, କିଛି ଇଏ ନାଇଁ ନ ଏଥିରେ। ଦେନ୍ ଏଥିରେ ଆଉ ଗୁଟେ ବି ଜିନିଷ ଏନ୍ତା ଅଛେ ଯେନ୍ଟା ଇ ବେଗ୍‌କେ ୟୁନିକ୍ ବନଉଛେ, ତ ହେଟା ମତେ ତୁମେ କମେଣ୍ଟରେ ବତାବ। ତ ଏଖେନ୍ ଖୁଲମା ଆମର ନେକ୍ସଟ ପାର୍ସଲ, ଆଉ ଏଥିରେ କେନ୍ତା ବେଗ୍ ଅଛେ ଯେ ଦେଖମା। ତ ଇ ପାର୍ସଲରୁ ବାହାରିଛେ ଆମର ବ୍ରାଉନ କଲର ଗୁଟେ ବେଗ୍, ଯେନ୍ଥିରେ ଗୋଲ୍ଡେନ କଲରର ଚେନ୍ ବି ଲାଗିଛେ। ଇଟା ବହୁତ ସୁନ୍ଦର ଦିଶୁଛେ। ତ ଇ ବେଗ୍‌ର ଡିଜାଇନଟା ଦେଖିପାରୁଥିବ, ବହୁତ ୟୁନିକ୍ ଅଛେ, ପ୍ଲେଟେଡ ଡିଜାଇନ ଅଛେ, ହେଟା ବହୁତ ୟୁନିକ୍ ଦେଖାଯାଉଛେ। ଦେନ୍ ଇଟା ପୁରା ଲକ୍ଜରୀ ଫିଲ୍ ଦଉଛେ। ଆଉ ବେଗ୍‌ଟା ପୁରା ଲେଦରର ଅଛେ। ବେଗ୍‌ରେ ଗୋଲ୍ଡେନ ଚେନ୍ ଡିଟେଲ୍ସ ଥିବାରୁ ପୁରା ଇ ବେଗ୍‌ଟା ପୁରା ପ୍ରିମିୟମ ଟଚ୍ ଦଉଛେ। ଇଟା ସ୍ମଲ୍ ପାର୍ଟି, ଡିନର ୟା ଫିର ଆଉଟିଂ ଲାଗି ବହୁତ ବଢିଆ ଅପସନ ଆଏ। ତ ଏବେ ଦେଖମା ଆମର ନେକ୍ସଟ ବେଗ୍, ଆଉ ଇଟା ମୋର ଇ ହଲ୍‌ର ଫେଭରେଟ ଆଏ। ସିମ୍ପଲ ଅଛେ ବଟ୍ ପୁରା ଷ୍ଟାଇଲିଶ ଲୁକ୍ ଦଉଛେ। ଆଉ ଇ କଲର ସବୁ ସିଜନରେ ଟ୍ରେଣ୍ଡରେ ଥିସି। ସାମନାରେ ଦେଖିପାରୁଥିବ ଏନ୍ତା ବୋର ଡିଜାଇନ ହେଇଛେ। ଇଟା ମତେ ବହୁତ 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 ବେଷ୍ଟ ଲାଗଲା। ଏନ୍ତା ଡିଜାଇନ ମାନେ ଟିକେ ୟୁନିକ୍ କିଛି, ବହୁତ ହି ସୁନ୍ଦର ଦିଶୁଛେ। ଦେଖିପାରୁଥିବ ପୁରା ମିନିମାଲ, ଯେନ୍ ମାନେ ନାଇଁ କାଏଁ, ମିନିମାଲ ଯେନ୍ ମାନେ ଧରବାର୍ କେ ପସନ୍ଦ କରସନ୍, ତାଙ୍କେ ବହୁତ ପସନ୍ଦ ଆଏବା। ଦେନ୍ ଇନେ ଫ୍ଲାୱାର ବି ଲାଗିଛେ ଗୁଟେ ବ୍ଲାକ୍ କଲରର, ତ ହେଟା ମାନେ ୟୁନିକ୍ ଦିଶୁଛେ, ପୁରା ୟୁନିକ୍ ଦିଶୁଛେ। ତ ଏବେ ଦେଖମା ଆମର ନେକ୍ସଟ ବେଗ୍, ଆଉ ଇଟା ଦେଖିପାରୁଥିବ ବ୍ଲାକ୍ ଆଣ୍ଡ ହ୍ୱାଇଟ କମ୍ବିନେସନରେ ଅଛେ, ତ ବହୁତ କ୍ଲାସି ଲାଗୁଛେ। ତ ଇ ହ୍ୟାଣ୍ଡ ବ୍ୟାଗଟା ଅଫିସ, ଫର୍ମାଲ ମିଟିଂ ୟା ଫିର ପାର୍ଟି ଲୁକ୍ ଲାଗି ବହୁତ ହି ମାନେ ବେଷ୍ଟ ଚଏସ୍ ହେଇପାରବା। ବ୍ୟାଗରେ ଷ୍ଟ୍ରକ୍ଚର ଡିଜାଇନ ଥିବାରୁ ବହୁତ ହି ଏକ୍ସପେନ୍ସିଭ ଲୁକ୍ ଲାଗୁଛେ। ହେଲେ ପ୍ରାଇସ୍ ଦେଖିପାରୁଥିବ ମାତ୍ର 194 ରୁପିଜ। ତ ମୁଇଁ ସବୁଥିର ନା ସ୍କ୍ରିନଶଟ ଲଗେଇ ଦେଇଥିମି, ତ ତୁମକେ ଅନ୍ଦାଜା ହେଇପାରବା କି କେନ୍ଟା କେତେ ପ୍ରାଇସରେ ପଡ଼ିଥିଲା ବୋଲିକିରି। ଆଉ ବେଗ୍‌ରେ ତିନିଟା କମ୍ପାର୍ଟମେଣ୍ଟ ଦିଆ ହେଇଛେ, ଆଉ ତାର ଚେନ୍ ବି ବହୁତ ହି ସ୍ମୁଥଲି ଚଲୁଛେ, ମାନେ ଠିକ୍ ଚଲୁଛେ। ଆଉ ଦେଖିପାରୁଥିବ ଇଟା ବି ଦୁଇଟା ୱେରେ ଧରି ପାରମା, ଗୁଟେ ହ୍ୟାଣ୍ଡ ବ୍ୟାଗ ଭାବେ ଧରି ପାରମା ଆଉ ଗୁଟେ ସ୍ଲିଙ୍ଗ ବ୍ୟାଗ ଲେଖା ଧରି ପାରମା। ତ ଏଇଟା ବି ବହୁତ ବଢିଆ ଅଛେ, ନେଇ ପାରବ। ତ ଏବେ ଦେଖମା ଆମ ନେକ୍ସଟ ବେଗ୍। ତ ଏଇଟା ଦେଖିପାରୁଥିବ, ହ୍ୱାଇଟ ଆଣ୍ଡ ବ୍ରାଉନର ସୋଲ୍ଡର ବେଗ୍ ଆଏ ଆକ୍ଚୁଆଲି, ବଟ୍ ଏଇଟା ଏଜ୍ ଏ ହ୍ୟାଣ୍ଡ ବ୍ୟାଗ ବି ୟୁଜ କରି ପାରମା। ତ ଦେଖିପାରୁଥିବ ଏଥିରେ ଯେନ୍ ସ୍ଲିଙ୍ଗ ଅଛେ, ହେନୁ କଣା ଅଛେ, ଦେନ୍ ବେଲ୍ଟ ଟାଇପର ଅଛେ ଲଗାବାର କେ, ମାନେ ଛୋଟ ବଡ କରବାର କେ। ତ ହେଥିରୁ ହ୍ୟାଣ୍ଡ ବ୍ୟାଗ ବି ହେଇଯିବା, ହେଥିରୁ ସ୍ଲିଙ୍ଗ ବ୍ୟାଗ ବି ହେଇଯିବା। କ୍ୟାଜୁଆଲ ଆଉଟଫିଟ, ଜିନ୍ସ ଟପ୍ ୟା ଫିର ୱେଷ୍ଟର୍ନ ଡ୍ରେସ ମାନକେ ଏଇଟା ବହୁତ ସୁନ୍ଦର ଦିଶବା। ଡେଲି ୟୁଜ ଲାଗି ବି କମ୍ଫର୍ଟେବଲ ଅଛେ। ଆଉ ଇତାର ପ୍ରାଇସ୍ ଅଛେ ଓନ୍ଲି 147 ରୁପିଜ, ଦେଖିପାରୁଥିବ। ତ ଏବେ ଦେଖମା ନେକ୍ସଟ ବେଗ୍, ଆଉ ଇଟା ଦେଖିକି ତ ତମେ ମାନେ କହେବ କାଣା ହିଁ ଦେଖେଇଦେଲ। ତ ଦେଖ ଟିକେ ଇତାର ଡିଜାଇନ, ଇତାର କାଣା ହିଁ କହେମି, ଏତ୍କି ସୁନ୍ଦର ବେଗ୍ ଇଟା। ଇଟା ବି ମୋର ଇ ହଲ୍‌ର ପୁରା ଫେଭରେଟ ହେଇଗଲା। ଇଟା ଫର୍ଷ୍ଟ, ଦେନ୍ ହେଟା ସେକେଣ୍ଡ। ବହୁତ ବଢିଆ ଲାଗଲା ଇଟା। ତ ଦେଖିପାରୁଥିବ ଏଇ ବ୍ୟାଗରେ କ୍ୟୁଟ ହାର୍ଟର ଡିଜାଇନ। ଯଦି ତମେ ମାନେ କ୍ୟୁଟ ଏସ୍ଥେଟିକ ଲୁକ୍ ଲାଗି କିଛି ଏନ୍ତା ବେଗ୍ ଖୋଜୁଛ, ତ ଇ ବ୍ୟାଗରୁ ବେଟର ଆଉ କିଛି ହେଇ ନାଇଁ ପାରେ। ସାଇଜ ବି ଭଲ ଅଛେ, ଫୋନ, ୱାଲେଟ, କିଜ୍ ଇ ସବୁ ଇଜିଲି ଆସିଯିବା। ଯଦି କଲେଜ ଯାଉଛ ବେଲେ ବି ଇଟା ଆରାମ ସେ ୟୁଜ କରି ପାରବ। ପୁରା ପରଫେକ୍ଟ, ପୁରା ପରଫେକ୍ଟ ଅପସନ ଏଇଟା। ତ ଏବେ ଦେଖମା ଆମର ଇ ହଲ୍‌ର ନେକ୍ସଟ ବ୍ୟାଗ, କ୍ୟୁଟ ବନି ବ୍ୟାଗ, ଆଉ ଇଟା ଓନ୍ଲି 159 ରୁପିଜ। ବହୁତ ହି କ୍ୟୁଟ ଅଛେ, ଦେଖିପାରୁଥିବ। ବନି ଫେସ୍ ଡିଜାଇନ ହେଇଥିବାରୁ କିଡ୍ସ ଆଉ ଟିନେଜର ମାନଙ୍କର ଲାଗି ଇଟା ବିଚ୍ ଆଉଟିଂ ଲାଗି ବହୁତ ପରଫେକ୍ଟ ଆଏ। ସମର ଲୁକ୍‌ରେ ଆଉ ବି ବହୁତ, ମାନେ ବହୁତ ବଢିଆ ଦିଶବା। ଆଉ ହେନ୍ତା ବି ନିଜର ଭିତରର ଛୁଆକେ ଜିନ୍ଦା ରଖିଥିବାର କଥା, ତ ହେଥିଲାଗି ଥରେ ଥରେ ଏନ୍ତା କ୍ୟୁଟ ଜିନିଷ ମାନେ ବି କିନିକି ଆନିକି ୟୁଜ କରବାର କଥା। ଆଉ ଇ ବ୍ୟାଗ ଭିତରେ ବହୁତ ସ୍ପେସ୍ ବି ଅଛେ, ଦେଖିପାରୁଥିବ। ତ ଯାହାକେ କ୍ୟୁଟ କ୍ୟୁଟ ଜିନିଷ ମାନେ, କ୍ୟୁଟ କ୍ୟୁଟ କଲେକ୍ସନ ମାନେ ବେଶୀ ପସନ୍ଦ ଆଇସି, ହେମାନଙ୍କ ଲାଗି ଇଟା ବେଷ୍ଟ ଜିନିଷ ଆଏ, ବିଲକୁଲ ବି ମିସ୍ ନାଇଁ କରବ। ତ ଏତ୍କି ସାରା ବ୍ୟାଗ ଭିତରୁ ତମକେ ମାନକେ କେନ୍ ବ୍ୟାଗ ବେଶୀ ପସନ୍ଦ ଲାଗଲା, କମେଣ୍ଟରେ ସିଓର ବତାବ। ଆଉ ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବାର୍ କେ ବିଲକୁଲ ବି ନାଇଁ ଭୁଲବ। ତ ଏନ୍ତା ହିଁ ବଜେଟ ସପିଂ ହଲ୍ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲରେ ଜୁଡ଼ି ହେଇକରି ରହେବ। Thank you so much. ଦେଖା ହେମା ନେକ୍ସଟ ଭିଡିଓରେ। Bye bye.